Hello friends, welcome my YouTube channel Technical Update KLD। ତ ଫ୍ରେଣ୍ଡ, ଥମ୍ବନେଲ୍ ଦେଖିନା ତ ଜାଣି ଯାଇଥିବେ କି ହ୍ୱାଟ୍ସଆପ୍‌ରେ ଆମେ କେନ୍ତା କରି କୋଭିଡ-19 ଭ୍ୟାକ୍ସିନ୍ ସାର୍ଟିଫିକେଟ୍ କେନ୍ତା କରି ଡାଉନଲୋଡ୍ କର୍ମା। 1 ମିନିଟ୍ କି 2 ମିନିଟ୍, ସେ ମାତ୍ର 30 ସେକେଣ୍ଡନେ ଡାଉନଲୋଡ୍ କରବେ ଆପଣମାନଙ୍କର ମୋବାଇଲନେ କୋଭିଡ-19 ଭ୍ୟାକ୍ସିନ୍ ସାର୍ଟିଫିକେଟ୍। ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନି କରା ପରେ ସବସ୍କ୍ରାଇବ୍ ଜଲ୍ଦି କରି ପକାଅନ୍, ବେଲ୍ ଘଣ୍ଟି ଅଲ୍ ଉପରେ କ୍ଲିକ୍ କରିଦିଅନ୍। ତ ଫ୍ରେଣ୍ଡ, ଯେନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମୁଇଁ ଅପଲୋଡ୍ କରିବି ମୋର୍ ଚ୍ୟାନେଲ୍‌ନେ, ସେନ୍ତା ଆପଣମାନଙ୍କର ମୋବାଇଲନେ ନୋଟିଫିକେସନ୍ ପଲାଇ ଯିବା। ହ୍ୱାଟ୍ସଆପ୍‌ନେ କେନ୍ତା କରି ଡାଉନଲୋଡ୍ କର୍ମୁ କୋଭିଡ-19 ଭ୍ୟାକ୍ସିନ୍ ସାର୍ଟିଫିକେଟ୍, ଚାଲ ଯେ ମୋବାଇଲ୍ ସ୍କ୍ରିନ୍‌କେ। ଗୋଟେ କଥା ଫ୍ରେଣ୍ଡ, ଯେତେବେଲେ ଆପଣମାନେ ଭ୍ୟାକ୍ସିନ୍ ଦେଇ ହେଇଗଲେ ଆପଣମାନଙ୍କର ସେଣ୍ଟର ମାନକେ, ଯେତେବେଲେ ଯେନ୍ ମୋବାଇଲ୍ ନମ୍ବର ଆପଣମାନେ ଦେଇଛେ, ସେ ନମ୍ବରନେ ଆପଣ ହ୍ୱାଟ୍ସଆପ୍ ଖୋଲିଥିବାର ଅଛି। ଯଦି ହ୍ୱାଟ୍ସଆପ୍ ନି ଖୁଲବା ବେଲେ ସେ ମୋବାଇଲନେ ଆଗେ ହ୍ୱାଟ୍ସଆପ୍ ଖୋଲି ପକାଅନ୍, ତାପରେ ଡାଉନଲୋଡ୍ କରବେ ହ୍ୱାଟ୍ସଆପ୍‌ନେ। ତ ଫ୍ରେଣ୍ଡ, ଆପଣମାନେ ହ୍ୱାଟ୍ସଆପ୍ ଖୋଲି ସାରଲା ପରେ ଗୋଟେ ଆପଣମାନକେ ମୋବାଇଲ୍ ନମ୍ବର ସେଭ୍ କରବାକେ ପଡ଼ବା। ଦେଖିପାରୁଥିବେ, ମୋବାଇଲର ସ୍କ୍ରିନ୍‌ନେ ମୋବାଇଲ୍ ନମ୍ବର ଆସିଯାଇଛି। ସେ ମୋବାଇଲ୍ ନମ୍ବରକେ ଆପଣମାନେ ବି ସେଭ୍ କରି ପକାଅନ୍। ସେଭ୍ କରି ସାରଲା ପରେ ଚାଲ ଯିମା ମୋବାଇଲନେ ହ୍ୱାଟ୍ସଆପ୍ ଓପନ୍ କର୍ମା। ତ ଫ୍ରେଣ୍ଡସ୍ ମାନେ, ମୁଇଁ ମୋର୍ ମୋବାଇଲ୍ ସ୍କ୍ରିନ୍‌କେ ଆସି ସାରିଛେଁ, ଆପଣମାନେ ବି ଆପଣମାନଙ୍କର ମୋବାଇଲ୍ ସ୍କ୍ରିନ୍‌କେ ପଲେଇ ଯାଅନ୍। ତ ଚାଲ ଯିବା ମୋବାଇଲ୍ ସ୍କ୍ରିନ୍‌କେ। ତ ଚାଲ ଯିବା ହ୍ୱାଟ୍ସଆପ୍‌କେ ଚାଲ। ତ ହ୍ୱାଟ୍ସଆପ୍‌କେ ପଲେଇ ଗଲୁ। ଯେନ୍ ମୋବାଇଲ୍ ନମ୍ବରକେ ଆପଣମାନେ ସେଭ୍ କରିଛନ୍ ଯେନ୍ ନାଁରେ, ସେ ନାଁରେ ଆପଣମାନେ ପହେଲା ସର୍ଚ୍ଚ କରିନିଅ। ମୁଇଁ କୋଭିଡ-19 ବୋଲିକେ ସେଭ୍ କରିନେଇଛେଁ ସେ ନମ୍ବରକେ। ତ ଫ୍ରେଣ୍ଡସ୍, ହାଇ ବୋଲିକିନା ଗୋଟେ ମେସେଜ୍ ସେଣ୍ଡ କରିଦେମା। ଟାଇପ୍ କର ହାଇ ବୋଲିକିନା। ଆଉ ମେସେଜ୍ ସେଣ୍ଡ କରିଦିଅ। ଦେଖ, ମୁଇଁ ସେଣ୍ଡ କରିଦେଇଛେଁ ହାଇ ବୋଲିକିନା। ତ ଗୋଟେ ମେସେଜ୍ ପଲେଇ ଆଏଲା, ଦେଖ, 1ରୁ 8। ତ ଫ୍ରେଣ୍ଡ, ଯେନ୍ତା ଆମେ ହାଇ ବୋଲିକରି ମେସେଜ୍ କଲୁ, ଆମକେ ତ ଡାଉନଲୋଡ୍ କରବାର ଅଛି ଭ୍ୟାକ୍ସିନ୍ ସାର୍ଟିଫିକେଟ୍। ଆର୍ ଦେଖ, 1ରୁ 8 ପର୍ଯ୍ୟନ୍ତ 2 ନମ୍ବର ଅପସନ୍ ଆମେ ଚଏସ୍ କର୍ମା। ଦେଇଛେ। ତ ଆମେ ଡାଉନଲୋଡ୍ କରବାର ଅଛି ଭ୍ୟାକ୍ସିନ୍ ସାର୍ଟିଫିକେଟ୍, ତ 2 ନମ୍ବରକେ ସେଣ୍ଡ କରିଦେମା। ମେସେଜ୍ କର୍ମା। ଟାଇପିଂ କର 2 ବୋଲିକିନା, ତାପରେ ସେଣ୍ଡ କରିଦିଅ। ସେଣ୍ଡ କଲା ପରେ ଆର୍ ଗୋଟେ ମେସେଜ୍ ପଲେଇ ଆସ୍ଲା, ଦେଖ, 1ରୁ 3 ପର୍ଯ୍ୟନ୍ତ। 1ରୁ 3 ପର୍ଯ୍ୟନ୍ତ ସେଟା। ତ ଆମକେ ଡାଉନଲୋଡ୍ କରବାର ଅଛି। ଡାଉନଲୋଡ୍ କରବାର। 3 ନମ୍ବର ଅପସନ୍ ଚଏସ୍ କର୍ମା। ଡାଉନଲୋଡ୍ କୋୱିନ୍ ସାର୍ଟିଫିକେଟ୍ ଯେନ୍ଟା ଲେଖା ଅଛି ସେଟା। ତ ଆମେ ତ ଇ ଜାଗାନେ ଆମେ ଏବେ 3 ଲେଖିଦେମା। ଡାଉନଲୋଡ୍ କର୍ମା। 3 ଲେଖିନା ତାପରେ ସେଣ୍ଡ କରିଦେମା। ଏବେ ଆମର ମୋବାଇଲକେ ଗୋଟେ OTP ଆସ୍ବା। ସେ OTPକେ ପୁଣି ଥରେ ହ୍ୱାଟ୍ସଆପ୍‌ନେ ଲେଖିକିନା ସେଣ୍ଡ କରିଦେମା। 332672। ତାପରେ ସେଣ୍ଡ କରିଦିଅ। ମୁଇଁ ତ କରିଦେଲି ନା, ଆପଣମାନେ ବି ସେଣ୍ଡ କରିଦିଅ। 30 ସେକେଣ୍ଡ କହୁଛେ। ମୋର୍ ନମ୍ବରନେ ଦେଖ, ମୋବାଇଲ୍ ନମ୍ବରରେ ଦୁଇଟା ରେଜିଷ୍ଟ୍ରେସନ୍ ହେଇଛେ, ସେଥିର୍ ଲାଗି ଦୁଇଟା ନାଁ ବତେଇଛେ, 1 ନମ୍ବର, 2 ନମ୍ବର। ମତେ 2 ନମ୍ବର ଡାଉନଲୋଡ୍ କରବାର୍ ଅଛି, ତ ମୁଇଁ 2 ନମ୍ବର ଚଏସ୍ କରବି। ତ 2 ଲେଖିଦେମା, ପୁଣି ଥରେ ସେଣ୍ଡ କରିଦେମା 2। ତ ଦେଖ, PDFନେ ମୋର୍ ସାର୍ଟିଫିକେଟ୍ ଆସିଯାଇଛେ। ଡାଉନଲୋଡ୍ କରି କରି ଆପଣମାନେ ବି ଦେଖି ନେବେ ଆପଣମାନଙ୍କର ସାର୍ଟିଫିକେଟ୍। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଆପଣମାନକେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍, ବେଲ୍ ଆଇକନ୍ ଦବେଇ ଦିଅନ୍, ଆରୁ ଆପଣମାନଙ୍କର ସାଙ୍ଗମାନକେ ଭିଡ଼ିଓକେ ସେୟାର କରିଦିଅନ୍, ଯେନ୍ତାକି ଆପଣମାନଙ୍କର ସାଙ୍ଗମାନେ ବି ଡାଉନଲୋଡ୍ କରିପାରବେ।